Hello everyone, welcome to our Brahmastra batch. ଆଶା କରୁଛୁଁ ଯେ ଆପଣମାନକେ ଆମର କ୍ଲାସଟା ପସନ୍ଦ ଲାଗୁଥିବା। ତ ଚାଲୁନ୍, ଆମେ ଆଜି ପରସେଣ୍ଟେଜର କ୍ଲାସ ନମ୍ବର 4 ଆରମ୍ଭ କର୍ମା। ତ ଦେଖୁନ୍, ପହଲା କ୍ୱେଶ୍ଚନ କାଣା ଅଛେ? If x is 16 2/3% less than y, ତ x ଟା କାଣା ଏ, ଏତେ ପରସେଣ୍ଟ ଲେସ୍ ଦେନ୍ ଅଛେ କାହାରନୁ? Y ରୁ। Then find x ratio y. ତ ଆମକେ x ଅନୁପାତ y ବାହାର କରବାର ଅଛେ। ତ ଯେତେବେଲେ ବି ଏନ୍ତା ଥିବା, କାଁ କରବେ? ପହଲା ପରସେଣ୍ଟେଜକେ ଧରବେ, ଯେହେତୁ ପରସେଣ୍ଟେଜର କ୍ୱେଶ୍ଚନ ଏ, 16 2/3%। ଇଟାକେ ଯେତେବେଲେ ଆମେ ଲେଖସୁଁ ଫ୍ରାକ୍ସନ ଭ୍ୟାଲୁରେ, ତ ଇଟାର ଫ୍ରାକ୍ସନ ଭ୍ୟାଲୁ କାଣା ହେସି? 1/6 ହେସି। ଆମକେ କାଣା ବାହାର କରବାର ଅଛେ? X ratio y ବାହାର କରବାର ଅଛେ। ଅଛେ କି ନାଇଁ ନ? ଇନେ କ୍ୱେଶ୍ଚନ ପଢୁନ୍। X is 16 2/3% less than y. ତ x ଟା y ରୁ ଏତେ ପରସେଣ୍ଟ ଲେସ୍ ଅଛେ, ଲେସ୍ ଦେନ୍ ଅଛେ। ତ ଯଦି ଆମେ y କେ 6 ନେଇ ଯାତା, କାହାକେ? Y କେ ଯଦି 6 ନେଇ ଯାତା, ତ 6ର ଏତେ ପରସେଣ୍ଟ କମ୍ x ହେଇଯାତା, ଯେହେତୁ ଲେସ୍ ଦେନ୍ ବୋଲିଛେ। ଯଦି ଆମେ y କେ 6 ନେଇ ଯାତା, ତ 6ର ଏତ୍କି, ଇଟା ତ ସେ 6, 6ର ଏତେ ପରସେଣ୍ଟ ହେସି 1, 6ର ଏତେ ପରସେଣ୍ଟ ହେସି 1, ତ ହେତେ କମ୍ ବୋଲିଛେ, ତ ଇନେ କମ୍ ହେଇଯାତା ବେଲେ 6ରୁ କାଣା ହେଇଯାତା? ଇନକେ 5 ହେଇଯାତା। ତ ତାର ଅର୍ଥ y ଯଦି 6 ହେଲା, ଆଉ 6ର, ଇଟା ଅରିଜିନାଲ ନମ୍ବର ଭାବି ନଉନ୍ ଇଟା, ତ ଏତେ ପରସେଣ୍ଟ ଲେସ୍ ଦେନ୍ ବୋଲେ 1 ଲେସ୍ ଦେନ୍, ତ 5x ହେଇଯିବା କେତେ? 5 ହେଇଯିବା। ବୁଝିପାରିଲେ କି ନାଇଁ? ତ ଇଟା ହେଇଗଲା ଆମର ଆନ୍ସର 5:6, ଯେନ୍ଟା କି ଅପସନ୍ ଅଛେ ଆମର B ରେ। ଆସୁନ୍, ସେମ୍ ହେନ୍ତା ଗୁଟେ କ୍ୱେଶ୍ଚନଟେ କର୍ମା। ଦେଖୁନ୍, if x is 20% less than y, x ଟା କେତେ ପରସେଣ୍ଟ ଲେସ୍ ଦେନ୍ y ରୁ? 20%, then find x ratio y. ତ କେନ୍ତା ବାହାର କରବେ? ଦେଖୁନ୍, ଏଟାକେ ଦୁଇଟା ପ୍ରଣାଳୀ ହିସାବେ ବାହାର କରମା। ପହଲା ପ୍ରଣାଳୀ ଯେନ୍ଟା ଆମେ କରୁଥିନା, 20% କେ ପହଲା ଲେଖବେ ଆପଣ 1/5, ଫ୍ରାକ୍ସନ ଭ୍ୟାଲୁରେ ଇଟା ଲେଖମା। ଆର୍ ମୁଇଁ କହିଥିନି ଯେ ଆମକେ x y ର ରେସିଓ ବାହାର କରବା ଅଛି, x y ର ଆମେ କାଣା ବାହାର କରବା ଅଛି? ରେସିଓ ବା ଅନୁପାତ ବାହାର କରବା ଅଛି। ଯଦି y ଟା 5 ହେତା, ଯଦି y ଟା 5 ହେତା, 5ର 20% ଯେନ୍ଟା କି 1, ଏତ୍କି କମ୍ x ହେଇଯାତା। 5ର 20% ଯେନ୍ଟା କି 1, ଆର୍ କମ୍ ବୋଲଛେ, ତ ଇଟା ହେଇଯାତା କାଣା? ଯେନ୍ 4 ବାହାରତା, ହେଟା ହେଇଯାତା x। ବୁଝିପାରଛନ୍ କଥାଟା? 5 ଯଦି y ହେତା, 5ର 20% କମ୍ ଯେନ୍ଟା କି 1 ହେ, ହେତ୍କି କମ୍ ହେଇଯାତା ବେଲେ 4 ହେଇଯାତା, ଆର୍ 4 ଯେନ୍ଟା କି କେତେ ବାହାରି ଯାତା? X। ତ ଇଟା ହେଇଯାତା x ଆର୍ y ର ରେସିଓ 4:5, ଯେନ୍ଟା କି ଅପସନ୍ ଆମର A ରେ ଅଛେ। ଇଟା ଗୁଟେ ପ୍ରଣାଳୀ ହେ। ଆଉ ଗୁଟେ ପ୍ରଣାଳୀ ବି ଆପଣମାନେ ଜାନିଥୁନ୍। କାଏଁ ଜାନିଥୁନ୍? ଇଟା ବି ଜାଦାତର କେସ୍‌ରେ କାମ ଦେସି। ତ ଇନେ କହିଛେ x is 20% less than y ବୋଲଛେ। ତ ଯେତେବେଲେ x ଆର୍ y ର ରେସିଓ ବାହାର କରବେ, ଏନ୍ତା ବି କରିପାରବେ, ଯେତେବେଲେ ଇନେ ପରସେଣ୍ଟେଜଟା ଗୁଲା ଗୁଲା ଥିବା, 20%, 10%, 30% ଏନ୍ତା ଥିବା। ତ y କେ ଯଦି ଆମେ 100% ନେତା, 100 ନେତା, y କେ ଆମେ 100 ନେତା, ତ x ଟା ତ y ରୁ 20% କମ୍ ହେ, ତ 100ର 20% କେତେ? 20 ହେ। 100ର 20% କେତେ? 20 ହେ। 20 ଯଦି କମ୍ ହେଇଯାତା ବେଲେ x କେତେ ହେଇଯାତା? 80 ହେଇଯାତା। ବୁଝିପାରଛନ୍ ମୋର୍ କଥାଟା? Y କେ ଯଦି ଆମେ 100 ନେତା, x ତ 20% କମ୍ ହେ, ତ 100ର 20% କେତେ ବାହାରସି? 100ର 20% 20 ଏକା ବାହାରସି। କମ୍ ହେ ବୋଲଛେ ବେଲେ 100ରୁ 20 କାଟିଦେଲେ 80, ତ x ହେଇଯାତା 80। ଇତାର ଆମେ ବାହାର କର୍ମା କାଣା? ରେସିଓ। ତ ଇଟା ବି ହେତା ସେମ୍ ଏଙ୍କା ବାହାରିବା। ତ ଦେଖୁନ୍, ଇନେ କାଟିଦେବେ 0, ଇନେ କାଟିଦେବେ 0, 2ରେ କାଟବେ, 2 ଚାଉ 8, 2 ପଞ୍ଚା 10। ତ ଇନେ ବି ଦେଖୁନ୍, 4:5 ଏକା ବାହାରିବା। ତ ଆମର ଆନ୍ସର A ରେ ଏକା ଅଛେ, ଯେନ୍ଟା କି ଆପଣମାନେ ଦୁଇ ମେଥଡରେ କରିପାରବେ। ଆସୁନ୍, ନେକ୍ସଟ କ୍ୱେଶ୍ଚନ ଦେଖମା। ଦେଖୁନ୍, if x is 20% less than y, then find the value of ଇଟା। ଦୁଇଟା ଭ୍ୟାଲୁ ଆମକେ ବାହାର କରବାର ଅଛେ। ତ ଦେଖମା ଇହାଦେ କେନ୍ତା ହେବା ଯେ, ଯେନ୍ତା ଆମେ ସେମ୍ କରୁଥିନା ହେନ୍ତା ଟିକେ କର୍ମା, ଯେହେତୁ କ୍ୱେଶ୍ଚନ ତ ସେହି ପ୍ୟାଟର୍ନରେ ଅଛେ, ଖାଲି ଇନେ ଟିକେ ଟିକେ ଚେଞ୍ଜେସ୍ ଅଛେ। ତ 20% ବେଲେ ଇତାର ଫ୍ରାକ୍ସନ ଭ୍ୟାଲୁ କାଣା କହୁନ୍ ତ? ଇତାର ଫ୍ରାକ୍ସନ ଭ୍ୟାଲୁ ହେଇଯାଏସି 1/5। ତ ଇନେ ଯଦି ଆମେ x ଆର୍ y ର ରେସିଓ ବାହାର କର୍ମା, x ଆର୍ y ର, ତ ଭାବି ନଉନ୍ y କେ ରଖନି ମୁଇଁ 5, ଆର୍ 5ର 20% ଲେସ୍‌ଟା x ହେ, ଯେନ୍ଟା କି ଆମେ ଅଲରେଡ଼ି କରି ସାରିନା ନା, 20% ଲେସ୍, 5ର 20% ଲେସ୍ ବେଲେ ଯେନ୍ଟା 1, 1 କମ୍ ବେଲେ 4 ହେଇଯିବା, ତ x ହେଇଯିବା କେତେ? 4। ବୁଝିପାରିଲେ? ଆମକେ ବାହାର କରବାର ଅଛି କାଣା? ଇଟା ବାହାର କରବାର ଅଛି ଆମକେ, ଯେନ୍ଟା କି y minus x divided by y, ଆର୍ ଗୁଟେ ବାହାର କରବାର ଅଛି x divided by x minus y। ତ ଖାଲି ଭ୍ୟାଲୁ ପୁଟ୍ କରୁନ୍ ନ। ଇନେ y ଅଛେ, ଇନେ x ଅଛେ। ତ ଦେଖୁନ୍, 5ରୁ 4 ଗଲେ କେତେ ହେବା? 1 ହେଇଯିବା। 5ରୁ 4 ଗଲେ 5 ମାଇନସ୍ 4, ତ 1 ହେଇଯିବା। ଆର୍ ତଲେ ଅଛେ y, y କେତେ ଅଛେ? 5। ବୁଝିପାରିଲେ? 1/5 ଦେଖିକରି ବି ଆପଣମାନେ ଆନ୍ସର କରିପାରିବେ, ଡାଇରେକ୍ଟ A ଏକା ଅପସନ୍ ହେଇଯିବା, ଆଗକେ ଯିବାର ନି ପଡ଼େ। କିନ୍ତୁ ଆମେ ଡିଟେଲ୍ସ ଚେକ୍ କରିଦଉଁ। X ଟା କେତେ ଅଛେ? 4 ଅଛେ, ତ ଉପରେ ରହିଯିବା 4। ବୁଝିପାରିଲେ? ଆର୍ ଦେଖୁନ୍, x minus y, ତ ଇନେ ରହେବା 4, ଆର୍ ଇନେ ରହେବା 4, 5। ତ 4ରୁ 5 କାଟିବା ବେଲେ ମାଇନସ୍ 1 ବଞ୍ଚବା। 4ରୁ 5 କାଟିବା ବେଲେ କେତେ ବଞ୍ଚବା? ମାଇନସ୍ 1। ଆର୍ ଇଟାକେ ଲେଖା ଯାଏସି ମାଇନସ୍ 4। ବୁଝିପାରିଲେ? ତ 1/5 ଆର୍ ମାଇନସ୍ 4, ତ ଅପସନ୍ ହେଇଯିବା ଆମର A। ଆସୁନ୍ ଗୁଟେ ନେକ୍ସଟ ଟାଇପର କ୍ୱେଶ୍ଚନ୍ କର୍ମା। ଦେଖୁନ୍, if x is less than y by 25%, then y exceed x by what percent? Question same ଅଛେ ନ, ଖାଲି ଟିକେ ଲାଙ୍ଗୁଏଜରେ ଟ୍ୱିଷ୍ଟ ଅଛେ। ତ କାଣା କହିଛେ, ମୁଇଁ ଆପଣମାନକେ ବୁଝେଇ ଦଉଛେଁ। X is less than y by 25% ବୋଲେ ଇନେ କହିଛେ ଯେ ଯେନ୍ x ଅଛେ, y ରୁ 25% କମ୍ ଅଛେ। ଯଦି କମ୍ ଅଛେ, ତ y exceed x by what percent? ତ y ଟା x ରୁ କେତେ ପରସେଣ୍ଟ ଅଧିକ ଅଛେ? ଦେଖୁନ୍, କମ୍ପାରିଜନ ଶୁନବେ, y ଟା x ଠାରୁ, କାହା ଠାରୁ? Y ଟା x ଠାରୁ କେତେ ଅଧିକ ବୋଲଛେ, ବୋଲେ x ଠାରୁ କମ୍ପାରିଜନ କରବେ, ବୁଝିଥୁନ୍। ତ ଦେଖମା, 25% ଅଛେ, ତ 25% ଲେଖମା ଏଟାକେ। 25%ର କାଣା ହେସି? ଫ୍ରାକ୍ସନ ଭ୍ୟାଲୁ 1/4 ହେଇଯାଏସି। ଯଦି ଆମେ ଦେଖୁନ୍, ଇନେ x ଲେଖମା, ଇନେ y ଲେଖମା। ଯଦି ଆମେ y କେ 4 ନେନା, ଯଦି ଆମେ y କେ 4 ନେନା, ତ x ଟା ତ y ରୁ 25% କମ୍ ଅଛେ, x ଟା ତ y ରୁ 25% କମ୍ ଅଛେ। ଯଦି ଇଟାକେ ଆମେ y ଧରିଛୁଁ, y ଯଦି 4 ହେଲା, 4ର 25% ଯେନ୍ଟା କି 1, ଇଟାର ଏତ୍କି କମ୍ ଅଛେ, ତ ଇନେ କାଣା ହେଇଯିବା? ଇନେ ବାହାରିବା 3। 4ରୁ 1 ଗଲେ 3। 4ର 25% ଯେନ୍ଟା କି 1, ତ 4ରୁ 1 ଗଲେ 3, ତ 3ଟା କାଣା ବାହାରି ଯିବା? ଇନେ x ବାହାରି ଯିବା, ବୁଝିପାରିଲେ? ତ ଇଟା ବାହାର କରିଦେନା x ଆରୁ y। ତ then y exceed x by what percent? ତ y ଟା x ଠାରୁ, y ଟା x ଠାରୁ କେତେ ପରସେଣ୍ଟ ଅଧିକ ବୋଲଛେ? ଇ ଯେନ୍ y ଟା x ଠାରୁ କେତେ ପରସେଣ୍ଟ ଅଧିକ ବୋଲଛେ? ତ ଦେଖମା ବେଲେ ଇଟା କେତେ ଅଧିକ ହଉଛେ? 1 ଅଧିକ ହଉଛେ, ବୁଝିପାରିଲେ? y ଟା x ଠାରୁ କେତେ ଅଧିକ? 1 ଅଧିକ। ପରସେଣ୍ଟେଜରେ କହୁନ୍, ଯେହେତୁ ଅପସନ୍ ତ ପରସେଣ୍ଟେଜରେ ଅଛେ, ତ ଯେହେତୁ x ଠାରୁ କମ୍ପାରିଜନ ହଉଛେ ବୋଲିକରି x କେତେ ଦେଇଛେ? 3 ଦେଇଛେ। କେତେ ଅଧିକ y ଟା? 1 ଅଧିକ, ତ 1 ଲେଖମା। ଆର୍ 1/3 ହେଇଯାଏସି 33, 1/3%, ଯେନ୍ କି ଆମର ଅପସନ୍ ଅଛେ C ରେ। ଆସୁନ୍ ନେକ୍ସଟ କ୍ୱେଶ୍ଚନ୍ କର୍ମା। ଦେଖୁନ୍, if A earns 14 2/7% more than B, A ଟା କାଣା କରୁଛେ? B ଠାନୁ ଏତେ ପରସେଣ୍ଟ ଅଧିକା ଇନକମ୍ କରୁଛେ, ଆର୍ନିଂ କରୁଛେ, then how much percent does B earns less than A? ତ ଇନେ କ୍ୱେଶ୍ଚନ୍ ପଚରିଛେ ଯେ B ଟା A ଠାରୁ, B ଟା A ଠାରୁ କେତେ କମ୍ ଆର୍ନିଂ କରୁଛେ। ଦେଖୁନ୍, କ୍ୱେଶ୍ଚନ୍‌ରେ ଉପରେ ଦେଲା ଯଦି ମୋର୍ ଦେନ୍ ଏତ୍କି ଆର୍ନିଂ କରୁଛେ ବୋଲେ, ତାର କ୍ୱେଶ୍ଚନ୍‌ରେ ଇନେ ଯେନ୍ ଦେବା ପଚରାବାଟା ସେତେବେଲେ ଲେସ୍ ଦେନ୍ ଏକା ପଚରାବା ନା, ବୁଝିପାରିଲେ କି ନି? ତ ଇନେ 14 2/7% କେ ଆପଣମାନେ କାଁ କରୁନ୍, ଫ୍ରାକ୍ସନ୍‌ରେ ପରିଣତ କରୁନ୍, ଯେନ୍ଟା କି 14 2/7%ର କାଣା ହେସି? 1/7 ହେଇଯାସି ତାର ଫ୍ରାକ୍ସନ୍ ଭ୍ୟାଲୁ। ଯଦି ଆମେ 7 କେ B ମାନତା, 7 କେ ଆମେ କାଣା ମାନତା? B ମାନତା। ତ B ଯେନ୍ 7 ମାନନା, 7ର 14 2/7% କେତେ? 1। 7ର 14 2/7% କେତେ ହେଇଯାସି? 1 ହେଇଯାସି। ଆର୍ ଇନେ କହିଛେ B ଠାରୁ ଏତେ ପରସେଣ୍ଟ ଅଧିକା A earning କରୁଛେ। ତ B ଯଦି 7 ହେଲା, ଏତେ ପରସେଣ୍ଟ ଅଧିକା ବୋଇଲେ 1 ଅଧିକା, ଯେନ୍ଟା କି A earning କରବା। 7 ଥିନେ 1 ମିଶାଲେ 8, ଇଟା କିଏ ଆର୍ନିଂ କରୁଛେ? A earning କରୁଛେ। ତ ଇନେ କ୍ୱେଶ୍ଚନ୍ ପଚାରିଛେ, how much percent does B earns less than A? ତ B ଟା A ଠାରୁ କେତେ କମ୍ ଆର୍ନିଂ କରୁଛେ? B ଟା, ଇନେ ଦେଖୁନ୍, A ଆଉ B ଲେଖି ଦଉଛେ। A ଟା କେତେ? 8 ଆଉ B ଟା 7। ତ B ଟା A ଠାରୁ, B ଟା A ଠାରୁ କେତେ କମ୍ ଆର୍ନିଂ କରୁଛେ? 1 କମ୍ ଆର୍ନିଂ କରୁଛେ। B ଟା A ଠାରୁ କେତେ କମ୍ ଆର୍ନିଂ କରୁଛେ? 1 କମ୍ ଆର୍ନିଂ କରୁଛେ। କାହାର ଠାନୁ ବୋଲଛେ? A ଠାନୁ କମ୍ପାରିଜନ କରାହେଇଛେ। ତ 1 କେ ରଖମା ଇନେ ତଲେ, ଆଉ କେତେ କମ୍ ଆର୍ନିଂ? 1 କମ୍ ଆର୍ନିଂ। ତ 1/8 ହେଇଆସି, ଇତାର ଫ୍ରାକ୍ସନ୍‌ର ପରସେଣ୍ଟେଜ ଭ୍ୟାଲୁ ହେଉଛେ 12.5%, ଯେନ୍ଟା କି ଅପସନ୍ ଅଛେ ଆମର A ରେ। ଆସୁନ୍ ସେମ୍ ଏନ୍ତା କ୍ୱେଶ୍ଚନ୍ ଦେଖମା, ଯଦି ହେଥିରେ ବୁଝି ନି ପାରଲେ ବେଲେ ଏଥିରେ ବୁଝିବାର ଲାଗି ଚେଷ୍ଟା କରିବେ। ଦେଖୁନ୍, ଯଦି if A earns 25% more than B, ଯଦି A ଟା B ରୁ 25% ଅଧିକା ଇନକମ୍ କରୁଛେ, A ଟା B ଠାନୁ 25% ଯଦି ଅଧିକା ଇନକମ୍ କରୁଛେ, then how much percent does B earns less than A? ତ B ଟା A ଠାରୁ କେତେ କମ୍ ଇନକମ୍ କରବା? ଇନେ ଅଧିକା ଇନକମ୍ କରବା ବୋଲଛେ, ଆର୍ ଇନେ କାଣା କରିଛେ? କମ୍ ଇନକମ୍ କେତେ କରବା ବୋଲି କହିଛେ। ତ ଠିକ୍ ଅଛେ, ଦେଖମା, 25% କେ ଆମେ କେନ୍ତା ଲେଖି ପାରମା? 1/4 ଲେଖସୁଁ। ଯଦି ଆମେ ଧରତା ଇତାକେ B, ଇ ତଲଟାକେ ଧରତା 4 କେ ଆମେ ଧରତା B। ଯଦି B ଟା 4 ହେ, 4 ର 25% କେନ୍ଟା? 1 ହେବା। 4 ର 25% କେତେ ହେବା? 1 ହେବା। ଆଉ B ଠାରୁ 25% ଅଧିକା A earning କରୁଛେ, 4 ର 25% ଯେନ୍ଟା 1 ଅଧିକା ଆର୍ନିଂ କରୁଛେ ବୋଇଲେ ଏଟା କେତେ ହେଇଯିବା? 5 ହେଇଯିବା, ଯେନ୍ଟା କି ଆମେ ଏଟା କହେମା A। ବୁଝିପାରିଲେ? B କେ ଯଦି 4 ଧରନା, 4 ର 25% 1, ତ 4 ରୁ 1 ଅଧିକା ଆର୍ନିଂ କରୁଛେ A ବୋଇଲେ ହେଇଯିବା A 5। ବୁଝିପାରିଲେ କଥାଟା? ତ କ୍ୱେଶ୍ଚନ କରିଛେ, then how much percent does B earns less than A? ତ B ଟା A ଠାରୁ କେତେ କମ୍ ଆର୍ନିଂ କରୁଛେ? ତ B ଟା A ଠାରୁ କେତେ କମ୍ ଆର୍ନିଂ କରୁଛେ? 1 କମ୍ ଆର୍ନିଂ କରୁଛେ କି ନି କରବା? B ଟା A ଠାରୁ କେତେ କମ୍ ଆର୍ନିଂ କରୁଛେ? 1 କମ୍ ଆର୍ନିଂ କରୁଛେ। କା ଠାନୁ? A ଠାନୁ ବୋଲଛେ। ଦେଖୁନ୍, A ଠାନୁ କମ୍ପାରିଜନ କରାହେଇଛେ ବୋଲିକରି ମୁଇଁ A କେ ତଲେ ରଖୁଛେଁ। କେତେ କମ୍ ଆର୍ନିଂ କରୁଛେ? 1 କମ୍ ଆର୍ନିଂ କରୁଛେ। ତ 1/5 କେତେ ହେଇଯିବା? 1/5 ହେଇଯିବା 20%। ବୁଝିପାରିଲେ କଥାଟା? ଦେଖୁନ୍, ଇନା ଟିକେ ଗୁନ୍ଦଲା ଗୁପା ଲାଗୁଥିବା। 25% ଦେଇଛେ, ଇତା ଠାନୁ କମ୍ପାରିଜନ କରିଗଲେ ସେମ୍ ସେ 25% ପଲେଇ ଆସବା। ଦେଖୁନ୍, ଯଦି ମୁଇଁ ଇନେ ତଲେ ରଖିଥିନି, B ଠାନୁ କମ୍ପାରିଜନ କରୁଛନ୍ ବୋଲିକରି, 1 ଅଧିକା ଇନା କରୁଛନ୍, 1 କମ୍ କରୁଛନ୍ କି ଅଧିକା କରୁଛନ୍, 1/4 କାଣା? ଫେର୍ 25% ପଲେଇ ଆସବା। ହେଥିର୍ ଲାଗି ଯଦି ଇନେ ଦେଇଛେ, ମୋର୍ ଦେଇଛେ, ତ ପଚରାବା ଲେସ୍, ଆର୍ ଯେନ୍ଟା ଲେସ୍ ପଚରାଲା ବେଲେ 20% ଆନ୍ସର ଆମର ହେଇଯିବା। ତ ଆପଣମାନେ ବୁଝିପାରିଲେ, ତ ଇତାର ଆନ୍ସର କାଣା ହେଇଯିବା? 20%। If X income is 20% more than that of Y, X ର ଇନକମ୍ ଯଦି Y ର 20% ଅଧିକା ଏ, ତ what percent is Y's income less than X? ବୁଝିପାରିଲେ କଥାଟା? ଯଦି X ର ଇନକମ୍ Y ର ଇନକମ୍ ରୁ 20% ଅଧିକ ଏ, ତ Y ର ଇନକମ୍ X ର କେତେ ଲେସ୍ ବୋଲଛେ, ମାନେ ପରସେଣ୍ଟେଜରେ କହୁନ ବୋଲଛେ। ତ ଦେଖମା, ଆମେ 20% ପହଲା ଏଇଟା ଦେଖିଦଉ। 20% କେ କାଣା ଲେଖସନ୍? 1/5, 1/5। ଦେଖୁନ୍, ଇନେ କାଣା କହିଛେ? X income is 20% more than that of Y. X income ହଉଛେ କେତେ? 20% ମୋର୍ ଦେନ୍ କାହାର ନୁ? Y ରୁ। ଯଦି ଇତାକେ ଆମେ Y ମାନତା, ଇତାକେ ଯଦି ଆମେ Y ମାନତା, 5 ର 20% କେତେ? 1। ଏତ୍କି ଅଧିକ ଯେନ୍ଟା କି କାହାର ପରସେଣ୍ଟ ହେଇଯିବା? ଏଇଟା X ର ହେଇଯିବା। X ର କେତେ ହେଇଯିବା? ଏଇଟା ହେଇଯିବା 6। 5 3 ମିଶେଇ ଦେଲେ 6। ତ X ର ହେଇଗଲା ଏଇଟା 6। ବୁଝିପାରିଲେ? ତ କ୍ୱେଶ୍ଚନ କହିଛେ, what percent is Y's income less than X? Y ର ଇନକମ୍ କେତେ ପରସେଣ୍ଟ ଲେସ୍ ଦେନ୍ X ଠାରୁ? X ଠାରୁ କେତେ କମ୍? 1 କମ୍। କାହାର ଠାନୁ? X ଠାରୁ। ତ 1 ଇନେ ଲେଖିଦେବେ, 1/6 କାଣା ହେସି? 16 2/3%। ଦେଖୁନ୍, ତ ଅପସନ୍ B ରେ ଅଛେ ଆମର ଆନ୍ସର, 16 1/3% ଲେଖିଦେବେ ନା, 16 2/3% ହେସି 1/6। ଆସନ୍ ଗୁଟେ ନେକ୍ସଟ ଟାଇପ୍ ର କ୍ୱେଶ୍ଚନ ଟେ କର୍ମା। ଦେଖୁନ୍, if X is 80% of Y, ଇନେ କହିଛେ କାଣା? ଲେସ୍ ଦେନ୍ ନି କହି କି ମୋର୍ ନି କହି, ଅଧିକ ନି କହି କି କମ୍ ନି କହି, ଇନେ କହିଛେ ସିଧା ସିଧା ଯେ X ଟା 80% କାହାର? Y ର। Y ଯେତେ ବି ହଉ, X ଟା ତାର 80% ହେଇଯିବା। ବୁଝିପାରିଲେ? ତ ଇନେ କହିଛେ, what percent of Y is X? ବୁଝିପାରିଲେ? କେତେ ପରସେଣ୍ଟ ହିସାବେ କହେବାର ଅଛେ। ଯଦି ମୁଇଁ ଇନେ X ନେଇଯାତି ଆଉ Y ନେଇଯାତି, Y କେ ମୁଇଁ ସବୁବେଲେ 100 ମାନବି। ବୁଝିପାରିଲେ? Y କେ ବୋଲି ନି ସେ, ଯେ କୌଣସି ମତେ ମୁଇଁ ଯଦି କେନେ ଗୁଟେ ମାନବାର୍ ଲାଗି ଫସନି ବୋଇଲେ ମୁଇଁ ସେନେ କାଁ କରମି? 100 ମାନବାର୍ ଲାଗି ଚେଷ୍ଟା କରମି। 100 କାଣା ହେସି, ଆମର କାଲକୁଲେସନ ବହୁତ ସହଜ ହେଇଯାଏସି, ବୁଝିପାରିଲେ କି ନି? 100 ର 20% ବାହାର କଲେ 20 ବାହାରିବା, 37% ବାହାର କଲେ 37% ବାହାରିବା, 37.5% ବାହାର କଲେ 37.5% ବାହାରିବା। ହେଥିଲାଗି 100 ଟା ସବୁ ମାନିକରି ଆପଣମାନେ ଚଲବେ। ତ ଯଦି Y କେ ମୁଇଁ 100 ନେନି, ତ ଇତାର 80% ଟା X ହେବା ବୋଲଛେ, Y ର 80% ଟା X ହେବା ବୋଲଛେ। ତ Y କେ ଯଦି ମୁଇଁ 100 ମାନି ଯାଏ, 100 ର 80% କେତେ? 80 ଏକା ହେବା। 100 ର 80% 80 ହେବା, ଯେନ୍ଟା ହେଇଯିବା X। ବୁଝିପାରିଲେ? ଇହାଦେ କାଁ କରୁନ୍, ଏଟା କାଟୁନ୍, ଯେତେ କାଟି ପାରୁଛନ୍ କାଟୁନ୍। 0 0 ପହଲା କାଟି ଦଉନ୍, 2ରେ କାଟା ହେଲେ 2 ଚାଉ 8, 2 ପଞ୍ଚା 10, X ବାହାରିଗଲା, Y ବାହାରିଗଲା। ଆମକେ ତ ରେସିଓ ନି ପଚରେ ଯେ ଇନେ ରେସିଓର ଆନ୍ସର ଦେଇଦେମା, ଇନେ କହିଛେ ପରସେଣ୍ଟେଜରେ କୁହନ୍ ବୋଲଛେ। What percent of Y is X? X କମ୍ପାରିଜନରେ Y ଟା କେତେ ପରସେଣ୍ଟ ହେ? x comparison ରେ y ଟା କେତେ ପରସେଣ୍ଟ? x ଟା କେତେ ହେ? 4 ହେ। ଆର୍ y ଟା କେତେ ହେ? 5 ହେ। ତ ଇଟା କେତେ ପରସେଣ୍ଟ ହେବା ଆପଣମାନକେ ଦେଖବାର ଅଛେ। ଯଦି ଇଟାକେ ଆମେ ଦେଖମା, ଇଟାକେ ମୁଇଁ କେନ୍ତା ଲେଖିବି? 5 କେ କେନ୍ତା ଲେଖିଦେମି? 1 ପ୍ଲସ୍ 4 ବାଇ 4। 4 ବାଇ 4 ହେଇଗଲେ କେତେ ପରସେଣ୍ଟ? ଅଲରେଡ଼ି ଆମେ ଶିଖିଛୁ, 100%। 4 ବାଇ 4 ହେଇଗଲେ କେତେ ପରସେଣ୍ଟ? 100%। ଆଉ ଉପରେ ଅଛେ 1 ଆର୍ ତଲେ ଅଛେ 4। ଇଟା କେତେ ପରସେଣ୍ଟ ହେବା କହୁନ୍ ତ? ଇଟା ତ 100% ଆର୍ 1 ବାଇ 4 କେତେ ପରସେଣ୍ଟ ହେସି? 25%। ବୋଇଲେ ଦୁଇଟା ଏଡ୍ କରବେ କେତେ ହେଇଯିବା? 125%। ତ ଅପସନ୍ D ହେଇଯିବା ଆମର ଆନ୍ସର। ବୁଝିପାରିଲେ କି ନି? ଇନା ଲେସ୍ ଦେନ୍ କି କିଛି ନି କହି, ଯେନ୍ତା କି ମୁଇଁ 4 ଆର୍ 5ରେ କମ୍ପାରିଜନ କରମି। ଇନା କହିଛେ ଯେ x ର ରେସ୍ପେକ୍ଟରୁ y ଟା କେତେ ପରସେଣ୍ଟ ବୋଲଛେ। ତ x ରଖିଦେମା ତଲେ ଆର୍ y କେ ରଖିଦେମା ଉପରେ। ତ ଦେଖିଦେମା ବୋଇଲେ ଇଟା କେତେ ପରସେଣ୍ଟ ହେଲା? 125% ହେଇଯିବା ଆମର ଆନ୍ସର। ଆସନ୍, ନେକ୍ସଟ କ୍ୱେଶ୍ଚନ ଦେଖମା ଆଉ ଲାଷ୍ଟ କ୍ୱେଶ୍ଚନ। ତ ଇନା କହିଛେ question, P is 6 times of Q, by how much percentage is Q less than P? ତ ଯେନ୍ P ଅଛେ, Q ଠାରୁ 6 ଟାଇମ୍ ଅଛେ, ତ ଆମକେ ବାହାର କରବା ଅଛେ କାଣା? ଦେଖୁନ୍, P ଲେଖନା, Q ଲେଖନା। ଯଦି ଆମେ Q କେ 1 ଧରତା, 1 ମାନତା, ତ P ଟା ଇତାର ଠାନୁ 6 ଟାଇମ୍ ଅଛେ, ତ 6 ଗୁନା ଅଛେ। ତ 1ର 6 ଗୁନା କେତେ ହେବା? 6 ଏକା ହେବା, 6 ଏକ 6 ହେସି କି ନି? Q କେ ଯଦି 1 ଧରତା, ତ Q ଠାରୁ ତ 6 ଟାଇମ୍ ଏତକି P ଅଛେ, ତ ଇତାର 6 ଗୁନା ହେଇଯିବା। ବୁଝିପାରିଲେ? ଠିକ୍ ଅଛେ। By how much percentage is Q less than P? କେତେ ପରସେଣ୍ଟ ଲେସ୍ ଦେନ୍ ଅଛେ Q ଟା P ଠାରୁ? Q ଟା କାହା ଠାରୁ? P ଠାରୁ କେତେ କମ୍ ଅଛେ? 5 କମ୍ ଅଛେ କି ନାଇଁ ନ? Q ଟା P ଠାରୁ କେତେ କମ୍ ଅଛେ? 5 କମ୍ ଅଛେ। 6ରୁ 5 ଗଲେ 1, ସରି, 6ରୁ 1 ଗଲେ 5। ତ ଇଟାକେ ଆମକେ ଦେଖବାର ଅଛେ, P ଠାରୁ ବୋଲଛେ, ତ P କେ ତଲେ ରଖମା। କେତେ କମ୍ ବୋଲଛେ? 5 କମ୍ ବୋଲଛେ। ତ ଇହାଦେ ଆମକେ 5 ବାଇ 6 ବାହାର କରବା ଅଛେ। ଇଟା ହଉଛେ ଆମକର ଇମ୍ପୋର୍ଟାଣ୍ଟ କ୍ୱେଶ୍ଚନ। 5 ବାଇ 6 କେନ୍ତା ବାହାର କରବେ? ଆପଣମାନେ ଇଟା ଜାନବାର କଥା ଯେ 1 ବାଇ 6 କେତେ ପରସେଣ୍ଟ ହେସି? 1 ବାଇ 6 କେତେ ହେସି? 16 2 ବାଇ 3% ହେଇଯାଏସି। ତ 5 ବାଇ 6 କରବା ଅଛେ ବେଲେ କାଁ କରବେ? ଇନେ ଇଣ୍ଟୁ 5 କରିଦେବେ, ତ ଇଆଡ଼େ ବି ଇଣ୍ଟୁ 5 କରିଦେବେ। ତ ଇଟା ବାହାର କରମା, 16 ପଞ୍ଚା 80 ହେଇଯିବା, 5 ଇତାର ସାଙ୍ଗେ ଗୁଣନ ହେବା ବେଲେ 10 ହେଇଯିବା, ତଲେ ଅଛେ 3। ଇଟା କେତେ ଥର ଯିବା ତାହେଲେ? କେଁ ବିଲକୁଲ ଯିବା। 3 କେତେ ଥର ଯିବା? 3 ତିରି 9, ବଚିଯିବା 1, 1 ବାଇ 3। ତ ଇଟା ଯଦି ମିଶେଇ ଦେମା ବେଲେ 83 1 ବାଇ 3% ହେଇଯିବା ଆମର ଆନ୍ସର। ବୁଝିପାରିଲେ? ଇଟା ଦିମାଗରେ କରବାଟା ବି ଆପଣମାନେ ଶିଖେଇଛେଁ। 5 ଦୁଣେ 10 କରବେ, 3 କେତେ ଥର ଯିବା? 3 ଥର ଯିବା ବେଲେ 3 ବଚଲା, 1 ରହିଗଲା। ଆର୍ 16 ପଞ୍ଚା 80, 80 ତିନି 3 ମିଶେଇ ଦେଲେ 83, 83 1 ବାଇ 3% ହେଇଯିବା ଆମର ଆନ୍ସର, ଯେନ୍ଟା କି ଅପସନ୍ ଆମର ଅଛେ 83 1 ବାଇ 3%, ଅପସନ୍ ଅଛେ B ରେ। ଯଦି ଆପଣମାନକେ ଆମର ପଢ଼ାବାଟା ଭଲ୍ ଲାଗୁଛେ ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବା ବିଲକୁଲ ନାଇଁ ଭୁଲବେ।